ସୋ ଅଲ୍ ଭିଉଅର୍ସ, ଆଜି ଆମେ ମର୍ଣ୍ଣିଂ ବ୍ରେକଫାଷ୍ଟ ଲାଗି ଗୁଟେ ନୂଆ ଡିଶ୍ଟେ ବନାମା, ଯେନ୍ଟା କି ଚୁଡ଼ା ଆଉ ବେସନରେ ତିଆରି ଚକେଲ୍। ଆଉ ସେଟା 15 ମିନିଟ୍ ଭିତରେ ଆମର ହେଇଯିବା ready. Hello friends, welcome back to our cooking channel, ଆଉ ଗୁଟେ ଆମର ନୂଆ ରେସିପିରେ। ତ ଚାଲୁନ୍, ଆଜିର ରେସିପିଟା ଆମେ ଷ୍ଟାର୍ଟ କରିଦେମା ନ। ପହେଲା ଆମେ ନେଇଯିମା ଚୁଡ଼ା, ଆଉ ଚୁଡ଼ାକେ ପାଣିରେ ଟିକେ 10ରୁ 15 ମିନିଟ୍ ତକ୍ ବୁତରେଇ ଦେମା। ବୁତରେଇ ଦେଲେ କାଣା ହେସି କି ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ଇଜି ହେଇଯିବା ଆମକୁ। ତାପରେ ଚକେଲ୍ ଲାଗି ନେମା ଆମେ ବେସନ୍ 250 ଗ୍ରାମ, ଆଉ ସେନ ଭେଜିଟେବୁଲ୍ ପକାମା, ଯେନ୍ଟା କି ଗାଜର, ଧନିଆ ପତର, ବନ୍ଧାକୋବି, ପିଆଜ, ଆଉ ଆମେ ବିରି ପିଠଉ ଟିକେ ନେଇଛୁଁ, ଆପଣ ଚାହିଁଲେ ସୁଜି ବି ନେଇପାରବେ ଇନ। ତାପରେ ନେମା ଆମେ ସିଝା ଆଲୁ, ହଲ୍ଦି ଦେଇକି ଭାଜିଛୁଁ ଇଟା। ତାପରେ ନେମା ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲୁ ଚୁଡ଼ା, ସେଟା ବି ନେଇଯିମା। ଏବେ ଆମେ ବେସନର ବେଟର ବନାବାର୍ ଲାଗି ସବୁକେ ମିକ୍ସ କରିଦେମା ପହେଲା। ଏବେ ଆମେ ମିଶାମା ସ୍ୱାଦ ଅନୁସାରେ ନୁନ୍ ଆଉ ଟିକେ ଟିକେ କରି ପାଣି ମିଶାମା, ଯେନ୍ଟା କି ଚକେଲ୍ ଲାଗି ବେସନର ବେଟରଟା ପରଫେକ୍ଟ ହେବା, ସେ ହିସାବେ ପାଣି ମିଶାବେ। ଦେଖୁନ୍, ବେଟରଟା ରେଡ଼ି ହେଇଗଲାନ। ଆପଣ ଏନ୍ତା ବେଟର ଫ୍ରିଜରେ ବି ଷ୍ଟୋର୍ କରିକି ରଖିପାରବେ 1 ୱିକ୍ ତକ୍, ବାକି ସେନ ନୁନ୍ ନି ପଡ଼ିଥିବା। ଏବେ ଆମେ ତାୱାକେ ମିଡ଼ିୟମ୍ ଫ୍ଲେମ୍ରେ ବସାମା ଆଉ ଚକେଲ୍ କର୍ମା। ତାପରେ ଆମେ ଟିକେ ଲୋ ଫ୍ଲେମ୍ରେ ରଖମା ଆଉ ଟିକେ ସିଝବାକେ ଦେମା 1.5ରୁ 2 ମିନିଟ୍ ତକ୍। ଦେଖୁନ୍, ଏବେ ଚକେଲଟା ହେଇ ଆସଲାନ, ତାହାକେ ଏବେ ଆମେ କେୟାରଫୁଲି ଉଲ୍ଟେଇ ଦେମା। ଦେଖୁନ୍, କେତେ କ୍ରିସ୍ପି ଆଉ ସୁନ୍ଦର ଦେଖାଯାଉଛେ। ତାପରେ ଆମେ ପକାମା ଟମାଟୋ ସସ୍ ଟିକେ, ଯେନ୍ଟା କି ତାର୍ ସ୍ୱାଦ୍ ଟିକେ ଆହୁରି ବଢ଼ିଯିବା। ଆଉ ଆମେ ଯେନ୍ ଟପିଂ ଲାଗି ରଖିଥିଲୁ ଇନଗ୍ରିଡ଼ିଏଣ୍ଟ ମାନେ, ସେଟା ମାନେ ବି ସବୁ ପକାମା। ତାପରେ ବ୍ଲାକ୍ ସଲ୍ଟ ଆଉ ଚାଟ୍ ପାଉଡ଼ର ଟିକେ ଛିଟକି ଦେବେ, ଆଉ ହେଇଗଲା ଆମର୍ ଚକେଲ୍ ରେଡ଼ି। ତ ଫ୍ରେଣ୍ଡସ୍, ଆପଣମାନେ ବି ଏନ୍ତା ଚୁଡ଼ା ଆଉ ବେସନର ଚକେଲ୍ ଘରେ ବନେଇକି ଦେଖୁନ୍, ବହୁତ